ଦୀପାଞ୍ଜଳି ଦାସରୁ ବିଶେଷ ହେଇଥିବା ଦୀପାଞ୍ଜଳି ଇଛେନକା ଫିର୍ ଥରେ କୀର୍ତ୍ତନକେ ଆର୍ ଓଡ଼ିଶାକେ ଫିରବାକେ ଚେଷ୍ଟା କରିଛନ୍। ସେଥିର୍ ଲାଗି ତାକର୍ କଲ୍ ରେକର୍ଡ ବି ଭାଇରାଲ ହେଇଛେ। ତେବେ ଦର୍ଶକ ଯେନ୍ ଭଲ ପାଇବା ଆଘନୁ ଦେଉଥିଲେ, ସେଟା କାଣା ଫିର୍ ଥରେ ଦେବେ କାଏଁ? ଦୀପାଞ୍ଜଳି ବିଶ୍ୱାସ ସେ ପୁରୁଣା ଦିନମାନକୁ ଇଛେନକା ସୋର୍ କରୁଛନ୍। ଦର୍ଶକମାନେ କେତେ ତାହାକୁ ଭଲ ପାଉଥିଲେ, କେତେ ଟଙ୍କା ଦର୍ଶକ ତାହାକୁ ଅଜଡ଼େ ଦେଉଥିଲେ। ହେଲେ ସମିଆ ବହୁତ ବଡ଼ ବଲବାନ ଆଏ। ଇଛେନକା ତାକର୍ ଗୁଟେ ଭୁଲ ଲାଗି ତାହାକୁ କୀର୍ତ୍ତନରୁ ଅଲଗା ହେଇଯିବାକେ ପଡ଼ିଛେ। ଇ କଥା ସେ ସ୍ୱୀକାର ବି କରିଛନ୍। ସେଥିର୍ ଲାଗି ଇଛେନକା ଦର୍ଶକମାନେ ତାହାକୁ ଫିର୍ ଥରେ ସପୋର୍ଟ କରୁନ୍ ବୋଲି କହିଛନ୍। ହେଲେ ୟୁଟ୍ୟୁବରୁ ଦର୍ଶକମାନଙ୍କର ପ୍ରତିକ୍ରିୟାନୁ ଜଣା ପଡୁଛେ ଯେ ପ୍ରାୟ ବହୁତଟେ ଦର୍ଶକ ଦୀପାଞ୍ଜଳି ବିଶ୍ୱାସକେ ବିର୍ଝିଛନ୍ ଆରୁ ଖରାପ କମେଣ୍ଟ ମାନେ କରୁଛନ୍। ଯିଏ ନିଜର ଛୁଆ ପିଲା ଛାଡ଼ି ପଲେଇ ଯାଇଛନ୍, ତାହାକୁ କେନ୍ତା ସପୋର୍ଟ କର୍ମା? ଭିନ୍ ଭିନ୍ ଅଡିଏନ୍ସ ଭିନ୍ ଭିନ୍ ମତାମତ ଦେଉଛନ୍। ଇଥିର୍ ଲାଗି ଦୀପାଞ୍ଜଳି ବିଶ୍ୱାସ ଜିବି କୀର୍ତ୍ତନ ୟୁଟ୍ୟୁବ୍ ଚ୍ୟାନେଲରେ ଦୁନିଆ ବହୁତ ବଡ଼ ନିଷ୍ଠୁର ବୋଲି ଗୀତଟେ ଅପଲୋଡ କରିଛନ୍। ହେଲେ ଦୀପାଞ୍ଜଳି ବିଶ୍ୱାସକେ ସପୋର୍ଟ କରବାକେ ଆଗେ ଆସିଛନ୍ କୋଶଲ କଲାକାର ୟୁଟ୍ୟୁବର ଛନ୍ଦାଚରଣ ଆଜ୍ଞା। ଦୀପାଞ୍ଜଳି ବିଶ୍ୱାସ କୀର୍ତ୍ତନ କଲେ ଭଲ୍ ହେବା ଆର୍ ଆମେ ତାହାକୁ ପୁରା ସପୋର୍ଟ କରମୁ ବୋଲି ସେ ଭିଡିଓ ବି କରିଛନ୍। ସେମାନେ କେନ୍ ଧର୍ମର କାଣା ମୁଇଁ ନାଇଁ ଜାନି, ତ ମୁଇଁ ସେଥିର୍ଲାଗି କହି ନାଇଁ ପାରବାର୍। ଆର୍ ସେମାନେ ବୋଲଛନ୍, ମାନେ, 300 ଲୋକ୍ ଖଣ୍ଡେ ବୋଲଛନ୍ ଯେ କୀର୍ତ୍ତନ ନାଇଁ କରବାର୍ କଥା। ଆସିକରି ଛୁଆମାନଙ୍କର ତାକର୍ ଗୁଲଗୁଲା ଦେଖବନ୍, ସେ ଛୁଆମାନେ କେନ୍ତା ଦୁଃଖରେ ଅଛନ୍, ସେଥିର୍ଲାଗି ସେ କୀର୍ତ୍ତନ ନାଇଁ କରବାର୍ କଥା ବୋଇଲେ। ଆର୍ 50 ଲୋକ୍ ଖଣ୍ଡେ ବୋଇଲେ, ଆଜ୍ଞା, ଦୁନିଆରେ ଇ ସବୁ ଜିନିଷ୍ ସାଧାଟା ଏ, ଖାସ୍ କରିକରି ଆମର୍ ଓଡ଼ିଶାରେ ମେହେଜି ଟୁକେଲ୍ ଉଧୁଲିଆ ପଲାବାଟା ସାଧା କଥା ଏ। ଆରୁ ଯଦି ଜଣେ ସେ ଭଲ୍ ନାଁ କରା ଗାୟିକାଟେ ଆନ୍, ଆରୁ ସେଥିର୍ଲାଗି ସେ ଆସିକରି ଗାଏଲେ ବି ଚଲବା, ଦିନାଦୁ ବିରୋଧର ସାମ୍ନା କରବେ, ତାର୍ ପରେ ବି ଆସିକରି ଗାଇକରି କଲେ ବି ଚଲବା ବୋଲିକରି କିଛି ଲୋକ୍ ବାକି କହେଲେ। ଇନୁ ମୋର୍ ମତ ଦେମି। ଆଜ୍ଞାମାନେ ଯେତେବେଲେ ଯାକ ନାଇଁ ଚାହେଁବାର୍, ମୁଇଁ ଗଲେ ଦୀପାଞ୍ଜଳି ବିଶ୍ୱାସ ଦାସ ତାଙ୍କୁ ଅନୁରୋଧ କରୁଛେଁ, ଆଜ୍ଞାମାନେ, ମାନେ ସୋସିଆଲ ମିଡିଆର ଆଜ୍ଞାମାନେ ଖାସ୍ କରିକରି। ଆଉ ଏନ୍ତା ବି ହେଇଛେ ଯେ ମାନେ ମୋର୍ କମେଣ୍ଟ ବକ୍ସରେ ମାନେ ଗୁଟେ ଲୋକ୍ 15ଟା କମେଣ୍ଟ କରିଛେ ହୁଡ଼ବାର୍ ଲାଗି ଖାଲି। ସେଟା କେଁଥିର୍ ଲାଗି କାଣା ଆଏ ଯେ ମୁଇଁ ନାଇଁ ଜାନି। ମୁଇଁ ଆଜ୍ଞା ଗଲା ଭିଡିଓରେ ମୁଇଁ କହିଥିଲି, ମତାମତ ମାଗିଥିଲି। ମୁଇଁ ମୋର୍ ଘରେ ଆନିକି ରଖମି ଇଥିର୍ ଲାଗି ବୋଲିଥିଲି ଯେ ସେ ଯେନ୍ କହିଲେ ଓଡ଼ିଶାକେ ଆ, ତୋର୍ ମଜପିଟ୍ ସି ହେଇଯିବା, କାଁକାଣା ହେଇଯିବା, କାଁକାଣା ହେଇଯିବା। ସେ ଗାଲିର୍ ଲାଗି ବୋଲିକରି ମୋର୍ ଘରକେ ଆନିକି ରଖମି ବୋଲିକରି କହିଥିଲି। ନାଇଁ ହେଲେ ମୋର୍ ମିତମା ନୁହେଁ ସେ, କି ସେ ମୋର୍ ମିତବୁଆ ନୁହେଁ ସେ। ମୁଇଁ ଏଥିର୍ ଲାଗି କହିଲି, ଯଦି ତୁମେ ଓଡ଼ିଶାକେ ଜଣେକେ ଆସି ନାଇଁ ଦିଅ ବୋଇଲେ ମୁଇଁ ଆସିଦେମି। ଯଦି ଦର୍ଶକ ଚାହେଁବେ, ଯଦି ଶ୍ରୋତା ଚାହେଁବେ, ମୁଇଁ ଆସିଦେମି ବୋଲିକରି କହିଥିଲି। ସରିଗଲା କଥା। ଇନୁ ମୁଇଁ ଦୀପାଞ୍ଜଳି ଦାସ ବିଶ୍ୱାସ ତାହାକୁ କହେବାର୍ ଲାଗି ଚାହୁଁଛେଁ, ମ୍ୟାଡ଼ାମ୍, ଆପଣ ଯଦି ଆସୁଛନ୍, ଆପଣଙ୍କର ମନେ ଆସୁନ୍। ଆପଣ କେନ୍ସି ସୋସିଆଲ ମିଡିଆକେ ଯାଇକରି ଗୁହାରି ନାଇଁ କରୁନ୍ ଯେ ମୁଇଁ ଯାଉଛେଁ, ମତେ ସାହାଯ୍ୟ କରୁନ୍ ବୋଲିକରି। କାରଣ ଆପଣ ଯେତେବେଲେ ଷ୍ଟ୍ରଗଲ୍ କରିଥିଲେ, ହେତ୍କି ବେଲେ ଆପଣ ଏକଲା କରିଥିଲେ, ଆପଣଙ୍କର ପଛେ ସୋସିଆଲ ମିଡିଆ ଯାଇଥିଲା, ଆମେମାନେ ୟୁଟ୍ୟୁବର ମାନେ ଯାଇଥିଲୁ ଆପଣଙ୍କର ପଛକେ। ଆପଣ ଏନ୍ତା କିଛି କରୁନ୍, ୟୁଟ୍ୟୁବ ବାଲେ ଆପଣଙ୍କର ପଛକେ ଆସୁନ୍, ଯଦି ଆପଣ ଆସୁଛନ୍। ମୁଇଁ କିନ୍ତୁ ଆସ ବୋଲିକରି ନାଇଁ କହେବାର୍, କାରଣ ମୋର୍ ଦର୍ଶକ ନାଇଁ କହେବାର୍ ଯେ ତୁମେ ଆସ ବୋଲିକରି। ଦର୍ଶକମାନେ ନାଇଁ ଆସ ବୋଲୁଛନ୍, ମୁଇଁ ତମକୁ ନାଇଁ ଆସ ବୋଲିକରି ମୋର୍ ପର୍ସନାଲ ମତ ଦେମି। ତୁମେ ଯେନ ଅଛ, ହେନ ଭଲ୍ କରି ଥ ବୋଲିକରି କହେମି। 2 ନମ୍ବର, ସିଦ୍ଧାନ୍ତ ପୁରୋହିତ ଭାଇ, ତୁମେ କହିଥିଲ ଯେ ଇ ଦୀପାଞ୍ଜଳି ବିଶ୍ୱାସ ନାଁରେ ଭିଡିଓ ନାଇଁ ବନୋ ବୋଲିକରି। ତାପରେ ଦୀପାଞ୍ଜଳି ବିଶ୍ୱାସ ତୁମକୁ ଫୋନ୍ କଲେ, ଆର୍ ଏନ୍ତା ଏନ୍ତା ସେନ୍ତା ସେନ୍ତା ବୋଇଲେ, ତାପରେ ତୁମେ ସେଟା ଛାଡ଼ଲ, ସେଟା ଭାଇରାଲ ହେଲା, ଲୁକେ ତୁମରଟା କପି କରିକରି ବନାଲେ, ତାର୍ ପଛର ସତ୍ଟା ଜଣା ପଡ଼ଲା, ସେଥିର୍ ଲାଗି ମୁଇଁ ଭିଡିଓ ବନାଲି। ମୋର୍ ପକ୍ଷରେ ତ ଜଣେ କଳାକାରକେ ତ ମନା କରି ନି ହୁଏ ଯେ ତୁଇ କଳା ପ୍ରଦୂଷଣ ମାନେ ଇଟା କର ବୋଲିକିରି। ଆଜ୍ଞା, ଆଜ୍ଞା। କଳାକେ ଲୁକେଇ ଦେ ବୋଲି କହି ନି ହୁଏ ତାହାକେ। ଆଜ୍ଞା। କଲା ପରିବେଷଣ କରବାର୍ ଲାଗି ସରକାର ତ ଅର୍ଡର ଦେଇଛନ୍, ଆଜ୍ଞା। ସରକାର ବାହାଦୁର। ଆଜ୍ଞା। ଆର୍ ଆମେ ମାନେ କାହିଁ ମନା କରି ପାରମା? ବାକି କଥା ରହେଲା ଯେ ଆପଣ କହୁଥିଲେ ଯେ ତାର୍ ଲାଗି କାଣା ବ୍ୟବସ୍ଥା? ଆଜ୍ଞା। କି କାଣା ଦଣ୍ଡବିଧାନ କରାଯିବା? ଦଣ୍ଡବିଧାନ ବୋଲେ ତାର୍ ଦଣ୍ଡ ହେଲା, ଆଜ୍ଞା। ଯେହେତୁ ସେ ଛୁଆ ଦୁଇଟା ଛାଡ଼ିକି ଯାଇଛନ୍, ହେଲା, ସେ ଛୁଆକୁ ତାଙ୍କୁ ଯୋଉ ଲୋଭ ନି ହେଲା, ତାଙ୍କର ଦଣ୍ଡ ତ ସେଟା ଠିକ୍ ଅଛେ। ବାକି ସେ ଆସିକି ଯଦି କଳା ମାନେ ପ୍ରଦର୍ଶନ କରବାକେ ଚାହେବେ, ଆଜ୍ଞା। ତ କରିବେ, ତାହାଙ୍କୁ କେହି ମନା କରି ନି ପାରନ୍। ଆଜ୍ଞା, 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 ଆଜ୍ଞା। ହଁ। ଆଜ୍ଞା। ତେବେ ଇ ଘଟଣାକେ ନେଇକରି କୀର୍ତ୍ତନ ଜଗତରେ ଚର୍ଚ୍ଚା ଜୋର ଧରିଛେ। ଭିନ୍ ଭିନ୍ ମହଲରୁ ଭିନ୍ ଭିନ୍ ମତାମତ ଆସୁଛେ।